ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ହେଇଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇଥିବେ। ତ ଇଟା ଦୁଇପହରର ଟାଇମ୍ ହଉଛେ, ଆରୁ ମୁଇଁ ଶୁଇକିରି ବି ଉଠିଗଲିନ, ଖାନା ପିନା ବି ଆମର୍ ସରିଗଲାନ ସବୁ। ତ ନେକ୍ସଟ କାମ୍ କର୍ମା ଦୁଇପହରର। ତ ଚାଲୁନ୍ ଫେର୍ କାମ୍ ଧାମ୍ କର୍ମା ଆରୁ ଜଲ୍ଦି କରୁନ୍, କାଏଁଜର୍ କି ଆଜି ସଣ୍ଡେ, ଛୁଆମାନକେ ଘରେ ଏକା ପଢ଼ାବାର୍ ଅଛେ। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ତ ଚାଲୁନ୍ ସାଙ୍ଗମାନେ, ମୁଇଁ ଇଟା ବେଟିକିରି ସାରିଦେଲିନ, ଏତ୍କେ ଗ୍ରାଇଣ୍ଡିଙ୍ଗ କରିକିରି ଆପଣମାନକେ ଦେଖାମି କେନ୍ତା କରି ମୁଇଁ ପିସାମି ଯେ। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଗକେ ଭିଡ଼ିଓ ଏନ୍ଜୟ କରୁନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲେ ଲାଇକ୍ଟେ କରିଦେବେ, ସବସ୍କ୍ରାଇବ୍ ବି କରିଦେବେ, ହେଲା। ଚାଲୁନ୍ ଫିର୍ ଯିମା। ତ ଚାଲୁନ୍, ମୋର୍ କାମ୍ ବୁତା ମୁଇଁ ଷ୍ଟାର୍ଟିଂ କରିଦେଲିନ। ଅରୁଆ ଚଉଲ୍ ଟିକେ ବେଟବାର୍ ଅଛେ, ବେଟିକରି ସେଟା ମୁଇଁ ଗ୍ରାଇଣ୍ଡିଙ୍ଗ କରମି, ଯେନ୍ତା କି ଚକ୍କେଲ୍ ବନାମା, ବିରି ଆରୁ ଅରୁଆ ଚଉଲ୍। ଅରୁଆ ଚଉଲ୍କେ ଶୁଖାଟା ମୁଇଁ ପିସେଇ ଦେସି, ଆଉ କାଏଁଜର୍ କି ଛୁଆମାନେ ସ୍କୁଲ ଯାଏସନ୍ 6 ବଜେରୁ, ତ ପିସେଇକିରି ରଖିଥିବ ବେଲେ ପାରେ କି ଚକେଲ୍ କରି ହେସି ଗୁଲି କରି। ଆରୁ ବୁତରାମି କହେଲେ ମୁଇଁ ତ ପାସରି ଦେସି ରାତିକା, କାଏଁଜର୍ କି ଖାଇସାରଲେ କେନ୍ତା କରି ଶୁଇମି ଖାଲି ମୁଇଁ ବୋଲୁଥିସି, ହେଥିର ଲାଗି ପାସରି ଦେସି। ହେଥିର୍ ଲାଗି ମୁଇଁ ପିସେଇକିରି ଆଘରୁ ରଖିଥିସି। ଆରୁ ସେଟା ସଡନଲି ଗୁଲିକିରି ଟିକେ ଜଷ୍ଟ 5-10 ମିନିଟ୍ ଗଲା ପରେ ମୁଇଁ ବୁତରେଇ ଦେସି, 5-10 ମିନିଟ୍ ଗଲା ପରେ ମୁଇଁ ଚକେଲ୍ କରିଦେସି ଆର୍ ଟିଫିନ୍ରେ ଦେଇଦେସି। ହେଟା ମତେ ଇଜି ଲାଗ୍ସି, ହେଥିର ଲାଗି ମୁଇଁ ଇଟା ଅରୁଆ ଚଉଲ୍ ସଫା କରି ଦଉଛେଁ ଆରୁ ପିସେଇଦେମି, ଗ୍ରାଇଣ୍ଡିଙ୍ଗ କରିକିରି ରଖିଥିସି ମୁଇଁ ଏକ୍ସଟ୍ରା। ତ ଚାଲୁନ୍, ଆପଣମାନକେ ମୁଇଁ ଆଜିକା ଦେଖାମି କେନ୍ତା କରି ମୁଇଁ ଗ୍ରାଇଣ୍ଡିଙ୍ଗ କରିଥିସି ଯେ। ତ ଦେଖୁନ୍, ଇଟା ମୋର୍ ଅରୁଆ ଚଉଲ୍ ଶୁଖିଗଲାନ। ସକାଲେ ମୁଇଁ ଧୁଇ ଧୁଆ କରି ଶୁଖେଇ ଦେଇଥିନି, ବହୁତ ଖରା କରୁଛି କିନି, ତ ପାରେ କି ଶୁଖିଗଲା। ଆରୁ ଏଥିରେ ମୁଇଁ ବିରି ନି ମିଶେଇବାର୍ ତେଲ୍, ବିରି ମିଶେଇଦେମି ଆଉ ଗ୍ରାଇଣ୍ଡିଙ୍ଗ କରିଦେମି। ଆର୍ କାଣା କାଣା ଅଛି ବୋଲିକିରି ବେଟି ବୁଟା ଦଉଛେଁ, ସଫା କରିକିରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେମି ଏଇଟା। ପୁରା ଧୋଫର ଫର୍ ଦିଶୁଛି। ଆରୁ ଚଉଲ୍ ବେଟଲେ ମତେ ବହୁତ ଥଣ୍ଡା ହେସି, କାଏଁଜର୍ କି ହାଚମ୍ ହାଚମ୍ ଷ୍ଟାର୍ଟିଂ ହେଇଯାଏସି। ହେଥିର୍ ଲାଗି ମୁଇଁ ଯେବେ ବି ଚଉଲ୍ ବେଟଲେ ମାସ୍କ ଗୁଟେ ଲଗେଇକି ଚଉଲ୍ ବେଟସି। ନା ପୁରା ବହୁତ ଥଣ୍ଡା ଲାଗ୍ସି ମତେ। ତ ଚାଲୁନ୍, ମୁଇଁ ଇଟା କେନ୍ତା କରି ଗ୍ରାଇଣ୍ଡିଙ୍ଗ କରମି ଯେ ଆପଣମାନକେ ଦେଖଉଛେଁ। ତ ଦେଖୁନ୍, ମୁଇଁ ଏଥିରେ ବିରି ମିଶେଇ ଦେନିନ। ତ ଚାଲୁନ୍, ଇଟା ଗ୍ରାଇଣ୍ଡିଙ୍ଗ କର୍ମା। ଏତ୍କେ ସବୁ ମିକ୍ସ ହେଇଗଲାନ। ହଁ, ଇଟା ଦେଖୁନ୍, ବିରି ଚାଉଲ୍ ମିକ୍ସ କରିଛେଁ ଏଟା ମୁଇଁ। ଆର୍ ଇଟା ମୋର୍ ମେସିନ୍ ଏ, ଯେନ୍ଟା କି ଇଆଡ଼େ ପିସାବ ବେଲେ ଇଟା କଞ୍ଚା ଜିନିଷ୍ ମାନେ ପିସା ହେସି, ଯେନ୍ଟା କି ଇ ଚାଉଲ୍ରେ ପିସାବ ବେଲେ ଇଟା ଅର୍ସା ପିଠା ହେସି, ଆର୍ ଇଆଡ଼େ ଶୁଖା ଜିନିଷ୍ ଆପଣମାନେ ପିସେଇ ପାରବେ। ତ ଚାଲୁନ୍, ମୁଇଁ ପିସଉଛେଁ। ତ ଚାଲୁନ୍, ଇଟା ଆମେ ଗ୍ରାଇଣ୍ଡିଙ୍ଗ କର୍ମା। ତ କେନ୍ତା କରି ଗ୍ରାଇଣ୍ଡିଙ୍ଗ କର୍ମି ଯେ ମୁଇଁ ଆପଣମାନକେ ଦେଖାମି। କାଏଁଜର୍ କି ଆମେ ଶୁଖାଟା ପିସାମା ନାଇଁ କେଁ, ଇଟା ଉଦାଟା ପିସାଲେ ଇଟା ମୁଇଁ ଲଗାସି। ଶୁଖାଟା ପିସାଲେ ଏଇଟା ଆମେ ଖପି ଦେସି। ଇଟା କପଡ଼ା ଗୁଟେ ବାନ୍ଧି ଦେଇଛେଁ, ତାପରେ ଷ୍ଟାର୍ଟ କର୍ମା ଆମର। ଏଟା ଦେଖୁନ୍, ପୁରା ଚାଲିଛେ, କଲର୍ କରୁଛେ, ବସଉଛେ। ତ ଇଆଡ଼େ ମୁଇଁ ଲଗେଇ ଦେଇଛେଁ ଚାଉଲ୍ ଆରୁ ବିରି। ତ ଚାଲିଛେ ତାର୍ କାମ୍, ତାର୍ କାମ୍ ତାମାନେ କରୁଛେ, ମୋର୍ କାମ୍ ମୁଇଁ କରୁଛେଁ। ମୋର୍ କାମ୍ ହଉଛେ ବସିଛେଁ ଆର୍ ରେଷ୍ଟ କରୁଛେଁ, ଆର୍ କିଛି ନାଇଁ। ଆର୍ ଦେଖ, ଆମର୍ ନିନି ଉଠଲାନ ଏଟା ବଡ଼ଟା, ବାଇ ଝାଲ ହେଇଛି ନା ରେ। ତ ଚାଲୁନ୍ ସାଙ୍ଗମାନେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆଗକେ ମୁଇଁ କାଣା କରୁଛେଁ ଯେ ଆପଣମାନକେ ଦେଖଉଛେଁ। ଇ ସାଉଣ୍ଡ ହଉଛେ ତ ଆବାଜ କ୍ଲିୟର ନି ଆସବାର, ଆପଣମାନକେ ବି ଡିଷ୍ଟର୍ବ ହେବା। ତ ରଖୁଛେଁ, ବାଏ ବାଏ। ଆପଣମାନେ ଦେଖିପାରୁଥିବେ ଆମର ଆଡ଼େ କେତେ ଖରା କରୁଛେ, ଜୋରରେ ଖରା, ବହୁତ ଜୋରରେ ଖରା କରୁଛେ ଦେଖୁନ୍। ଆର୍ ଇଟା ଦେଖ, ଆମର୍ ଘର୍ ସାମନାରେ କେତେ ଜଙ୍ଗଲ ଅଛି, ଜଙ୍ଗଲ। ଆର୍ ଦେଖୁନ୍ କେତେ ତେତେଲ୍ ଫଲିଛେ ଦେଖୁନ୍। ସେ ଗଛେ ପୁରା କେତେ ନି କେତେ ତେତେଲ୍ ଫଲିଛେ। ଆରୁ ବହୁତ ବହୁତ ସୁଆଦିଆ ଫଲ୍ ଇଟା, ପୁରା ମିଠା ଲାଗ୍ସି। ତେତେଲେ କହି ନି ପାରନ୍ ଆପଣମାନେ, ପୁରା ବହୁତ ମିଠା ଲାଗ୍ସି, ଖଟା ଟିକେ ବି ନି ଲାଗେ, ଦେଖିପାରୁଥିବେ। ତ ସାଙ୍ଗମାନେ, ହିଆଡ଼େ ଆମର ଆମର୍ ଚାଲିଛେ ଚାଉଲ୍ ପିସା, ଆର୍ ଇଆଡ଼େ ମୁଇଁ ଆମର୍ ମେହେକ୍‌କେ ତୁଲି ଦଉଛେ। ଆମର୍ ମିନି ନାଁ ହଉଛେ ପ୍ରିୟାଂଶୀ, ମୁଇଁ ଡାକସି ମେହେକ୍ ପ୍ରିୟାଂଶୀ। ତୋର୍ ନାଁ କାଣା କହିଦେ ତ ବେଟା? ଆଂଶୀ। ଆରୁ? କୃଷ୍ଣାମୟୀ। ଆରୁ ଗୁଟେ କାଣା କହିଦେ? ମାହି। ମାହି। ଆଜିକା ବାଲ୍ ଧୁଇଛେ ତ, ହେଥିଲାଗି ଜଟ ବାବା ହେଇଯାଇଛେ, ଜଟ। Hello friend, good morning. ଇହାଚିନି ଗୁଡ୍ ସକାଲ ନି, ଇହାଚିନି ତ ବେଲ ହେ, ଇହାଚିନି ତ ହେଇଥିବା ଗୁଡ୍ ଇଭିନିଂ। ହଁ, ଆର୍ ଗୁଡ୍ ମର୍ଣ୍ଣିଂ କହିଦଉଛେ ସୁରେ ସୁରେ। ସରି କହିଦେ। ସରି। କେତେ ପଢୁଛୁ କହିଦେ। ବୁଧ, ବୁଧ ନେ ସେ ଉଦୟ। ତାର୍ ରୋଲ୍ ନମ୍ବର ହଉଛେ 5, ମୋର୍ ରୋଲ୍ ନମ୍ବର ହଉଛେ 19, ଆରୁ ମୁଇଁ ପଢୁଛେଁ ଦ୍ୱିତୀୟ, ଆରୁ ଶାଖା ଲବ, ଆରୁ ଯେ ମୁଇଁ ଶାଖା କ। ଶାଖା ଲବ, ଶାଖା କ। ହଁ। ଶାଖା ଲବ, ଶାଖା କ। ଆମର୍ ନିନିର ବାଲ୍ ପୁରା କୁରକୁଟିଟା ଦେଖୁନ୍। ତମର ମଜା। ମୋରଟା ପୁରା ଛନ୍ତିଟା। ଆର ମଙ୍ଗଳ କୁଚି ଦେଖୁନ୍। ପୁରା ଛନ୍ତିଟା ଦେଖା। ଯା, ସାବୁନ୍ ଥି ମୁହଁ ଟିକେ ଧୁଇକିରି ଆଇବୁ, ମେକଅପ୍ କରିଦେମି ତାପରେ। ଯାଉଛେ। ଦେଖୁନ୍, ଆମର୍ ଆସିଗଲା ଲଡୁ ରାନୀ, ମାଇ ଫେଭରେଟ୍ ଲଡୁ ରାନୀ। କେତେ ପଢୁଛୁ ଟିକେ କହିଦେ ଗାଇସ୍ ମାନକେ। କେତେ ପଢୁଛୁ ଟିକେ କହିଦେ। ବୁଧ। ଉଦୟ। ଉଦୟ। ବୁଧ, ଖାଲି କହୁଛି, ଉଦୟ ପଢୁଛେଁ ବୋଲ। ଉଦୟ ବୋଲଛେଁ। ହଁ। ତୁମେ, ଆପଣ ମାନେ କେନ୍ତା ଅଛନ୍ କହିଦେ। ଆପଣ ମାନେ କେନ୍ତା ଅଛ? ତୁଇ କେନ୍ତା ଅଛୁ କହିଦେ। ମୁଇଁ ଭଲ୍ ଅଛେଁ କହିଦେ। ମୁଇଁ ଭଲ୍ ଅଛେଁ। ଆଜିକା ସଣ୍ଡେରେ କେ କେ ମୁଡ୍ ସଫା କରିଛ? ମୋର୍ ସାଙ୍ଗମାନେ ଯିଏ ଯିଏ ଦେଖୁଥିବ କହ ବୋଲ। ସଣ୍ଡେରେ। ହଁ। ଯିଏ। ହଁ। ସଫା କରିଛ। କାଣା ସଫା କରିଛ? ମୁଁ। ହଁ। ସଣ୍ଡେରେ ଯିଏ ମୁଡ୍ ସଫା କରିଛ। ହଁ। ସେମାନେ ମତେ କମେଣ୍ଟ କରବ। ସେମାନେ ମତେ କମେଣ୍ଟ କରବ। ମୁଇଁ ମୁଡ୍ ସଫା କଲା ବେଲେ କାଞ୍ଜଲ କି କାନ୍ଦୁଥିନି। ମୁଇଁ ନା କାନ୍ଦେ ବୋଲିକିରି କାନ୍ଦୁଥିନି କହିଦେ। ମୁଇଁ ମୁହଁ ଧୋଇକରି ପଳେଇଆନି। ଆର୍ ଦେଖ, ଏଇଟା ମୁଇଁ ମୁହଁ ଧୋଇକରି ଭାଗି ଆନି, ମୁହଁ ପୁଛୁଛେଁ। ଦେଖ, ପାଉଡର ମାଖୁଛେଁ। ତାପରେ ଆଂଶୀ ମୁହଁ ଧୋଇକରି ପଲେଇ ଆଇଲା। ତାପରେ ମୁଇଁ ମୁହଁ ଧୋଇକରି ଆନି, ତାପରେ ଲିପ୍ ବାମ୍ ମାଖିନେନି। ତାପରେ ଆଂଶୀ ପାଉଡର ମାଖଲା, ତାପରେ ଆଂଶୀଟା ମୁହଁ ପୁଛି ହେଲା, ତାପରେ ଟିକଲି ମାଖମୁ ବୋଲି ଆମେ ଇଟା ଗାଲି ଲାଗୁଥିଲୁ। ତାପରେ ମୁଇଁ ହାର, ଟିକଲି, ପନିଆ ସବୁ, ତାପରେ ନେଲ୍ ପଲିସ୍ ଇଟା ମାଖି। ଆର୍ ଦେଖ, ଇଟା ମୋର୍ ମା ଚଉଲ୍ ପିସି ସାଇଲେନ। ବାଏ ବାଏ, ରଖୁଛେଁ।